A few moments later. ତ ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ତମେ ଭଲ୍ ଥିବ ଗାଇସ୍, ମୁଇଁ ବି ଭଲ୍ ଅଛେଁ। ତ ଭାଇ, ମୁଇଁ ତମକେ କହିଥିଲି କି 14 ତାରିଖ କ୍ୟାମେରା ଷ୍ଟାଣ୍ଡ ଆସ୍ବା ଭାଇ, ଆଜ୍ ଫାଇନାଲି ଆସିଗଲା ଭାଇ ମୋର୍ କ୍ୟାମେରା ଷ୍ଟାଣ୍ଡ। ସକାଲୁ ସେ ଉଠିକରି ଏଟା ଦେଖ, ଡାଇରେକ୍ଟ ବ୍ଲଗ୍ ଷ୍ଟାର୍ଟ କଲି ଭାଇ। ଦେଖି ପାରୁଥିବ ଭାଇ ଭିଉ, ଏଟା ଦେଖ ପଛପାଲର୍ କେନ୍ତା ଭିଉ ଅଛେ, କେନ୍ତା କାଣା ଅଛେ ସେଠି ଦେଖ। ଇହାଦେ ଗାଇସ୍ କ୍ୟାମେରା ଷ୍ଟାଣ୍ଡରେ ଭିଡ଼ିଓ ସୁଟିଂ ହଉଛେ। ଚାଲ ମୁଇଁ ତମକେ ଦେଖଉଛେ କ୍ୟାମେରା ଷ୍ଟାଣ୍ଡ କେନ୍ତା କେନ୍ତା ଅଛେ, ତାର୍ ମାଇକ୍‌ର ସାଉଣ୍ଡ କେନ୍ତା ଅଛେ, ତାର୍ କ୍ୱାଲିଟି କେନ୍ତା ଅଛେ ଗାଇସ୍। ଦେଖି ପାରୁଥିବ ଏଟା ଆମର୍ ରୁମ୍, ଏଟା ଦେଖ କଲେଜଟା। ତ ଭାଇ ଏନ୍ତା କିଛି ଅଛେ ଭାଇ କଲେଜ, ଦେଖ ଏଟା, ଇଆଡ଼େ ଦେଖ। ଚାଲ ଗାଇସ୍, ତମକେ ଦେଖଉଛେ ଆମର୍ କ୍ୟାମେରା ଷ୍ଟାଣ୍ଡ, କେନ୍ତା କେନ୍ତା ଭିଡ଼ିଓ ସୁଟ୍ ହେସି, କେନ୍ତା କାଣା କାଣା ଅଛେ ସବୁ ତମକେ ଦେଖଉଛେ, ବ୍ଲଗ୍‌ରେ ବନି ରହ। ତ ଏନ୍ତା କିଛି ଅଛେ ଭାଇ, ଦେଖି ପାରୁଥିବ ଏଟା। ଇଟା ଭାଇ ମାଇକ୍, ଲେକିନ୍ ତାର୍ କ୍ୱାଲିଟି କି ଭଲ୍ ନି ନା ଭାଇ, ଯେନ୍ତା କି ବିନା ମାଇକ୍‌ରେ ଏନ୍ତି ଭଏସ୍ ଆଏସି, ଇଟା ଲଗାଲେ ବି ଏନ୍ତି ଭଏସ୍ ଆଏସି ବଲନୁ, ଲେକିନ୍ ଏତ୍କି ଡିଫରେନ୍ସ ନି ନା, ଖାଲି ବୋଲେ 100% ଥି 10% ଡିଫରେନ୍ସ ଅଛେ। ଦେଖ, ଏନ୍ତି ଅଛେ, ଦେଖି ପାରୁଥିବ। ଇନ ଫୋନ୍ ଲାଗ୍ସି ଗାଇସ୍, ଇଟା ଦେଖ। ଆଉ ଗାଇସ୍, ଇଥି ତିନ୍ଟା ବେଲେ ସେଲ୍ ଲାଗ୍ସି ଭାଇ, ତିନ୍ଟା ସେଲ୍ ଲାଗ୍ସି ଇନ। ଏନ୍ତା କିଛି ଷ୍ଟାଣ୍ଡ ଅଛେ ଭାଇ, ତମେ ଦେଖି ପାରୁଥିବ ଏଟା। ଏଟା ଭାଇଟେ ଦେଖ, ଏଟା ସେଲ୍ଫି କିଛି ହଉଛେ ଦେଖ, ଏନ୍ତା କିଛି ଅଛେ ଭାଇ। ତ ଭାଇ ଦେଖଲ କାଣା କାଣା ହେଇଛେ, କେନ୍ତା କେନ୍ତା ହେଇଛେ। ଏତାର ରେଟ୍ ହେଲା ଭାଇ, 850 ଟଙ୍କା ନେଲା। ତ ଭାଇ ମତେ ତ ଟିକେ ଭଲ୍ ଲାଗଲା ଭାଇ, ବେଲେ ଧରି ବି ହଉଛେ ମସ୍ତ ଭଲ୍ କରି ଭିଡ଼ିଓ, ଏଥିରେ କିଛି ଏକା ସୁଟିଂ ହଉଛେ। ବେଲେ ମାଇକ୍ ବି ଦେଇଛେ, ଲାଇଟ୍ ବି ଦେଇଛେ, ଭଲ୍ ଅଛେ ଭାଇ, ଧରବା ଲାଗି ବି କମ୍ଫର୍ଟେବଲ୍ ଲାଗ୍ସି। ଲେକିନ୍ ହାତ୍ ଟିକେ ଦରଦ୍ ଦେସି ଟିକେ, ବେଲେ ୱେଟ୍ ଟିକେ ଖୋପ୍ ହେଇଯାଏସି, ଲେକିନ୍ ଆଡ଼ଜଷ୍ଟ ହେଇଯାଏସି ଭାଇ। ତ ଭାଇ ଆମର୍ ବଜେଟ୍ ବି ଏତ୍କି ନି ନା ଭାଇ, ଯେ କି ବଡ଼ ବଡ଼ ସେଟଅପ୍ ନେମୁ, ତମକୁ ପୁରା ହାଇ କ୍ୱାଲିଟି ଭିଡ଼ିଓ ଦେମୁ। ଯଦି ତମେ ସପୋର୍ଟ କଲ ବେଲେ ଗାଇସ୍, କ୍ୟାମେରା ଫ୍ୟାମେରା ଭଲ୍ କ୍ୱାଲିଟି ଆସ୍ବା ଗାଇସ୍। I Hope ତମକୁ ଏଇ ଭିଡ଼ିଓ ଭଲ୍ ଲାଗୁଛେ। ବ୍ଲଗ୍‌ରେ ବନି ରହ ଗାଇସ୍, ବ୍ଲଗ୍‌ରେ ଆଉ କାଣା କାଣା ହଉଛେ ସବୁ ତମକୁ ଦେଖଉଛେ। ଚାଲ ବ୍ଲଗ୍‌ରେ ବନି ରହ। ତ ଗାଇସ୍ ଦେଖଲ କେନ୍ତା କେନ୍ତା ଷ୍ଟାଣ୍ଡ ଅଛେ। ବେଲେ ଗାଇସ୍ ଇତାର୍ ମାଇକ୍ ଟିକେ ଭାଇ ଯେନ୍ତା ଏନ୍ତି ବିନା ମାଇକ୍‌ରେ ସାଉଣ୍ଡ ଆଏସି ହେନ୍ତି ଏକା ଅଡ଼ିଓ ଆଏସି ଭାଇ। ତ କାଣା କହେମି ଭାଇ, ଏତ୍କି ରେଟ୍‌ରେ ଆଉ କେନ୍ତା ଆସ୍ବା ଭାଇ? ଲେକିନ୍ ମୋର୍ ହିସାବରେ ଭଲ୍ ଅଛେ ଭାଇ, ତମର୍ ହିସାବରେ କେନ୍ତା ଅଛେ କମେଣ୍ଟରେ ବତାଅ ଭାଇ। ଚାଲ ଭାଇ ତଲକେ ଯାଉଁ, ଦୁକାନ ଯାଉଁ, କାଣା କାଣା ଖାଏମୁ ସବୁ ତମକେ ଦେଖଉଛେ ଭାଇ। ଚାଲ ଦୁକାନକେ ଯାଉଁ, କେନ୍ତି ଯାଏସନ୍ ଭାଇ। ଦେଖ ଏଟା, ଏଟା ଅଛେ ସିଢ଼ି, ଏଟା ଦେଖ, ଏଟା ସିଢ଼ି ଏଟା। ଇଆଡ଼ୁ ଏନ୍ତି ତଲ୍ ଯିମୁ ଭାଇ। ଚାଲ, ମୁଇଁ ତମକେ ମିଲୁଛେ ଗାଇସ୍ ତଲକେ। ଚାଲ ତଲେ ଦେଖଉଛେ ଆମକୁ କେନ୍ତା କେନ୍ତା ହଉଛେ, ଚାଲ। ଦେଖ ଭାଇ, ଏନ୍ତା କରି ଯାଏସନ୍ ତଲକେ ଭାଇ। ଦେଖ, ଇନ ସବୁ ରହସନ୍, ଏଟା ରୁମ୍ ମାନେ ଅଛେ ଭାଇ ସବୁ। ଏଟା ଦେଖ, ଦେଖ ଭାଇ, ଏଟା ରୁମ୍ ମାନେ ଅଛେ, ଏଟା ସବୁ ଦେଖ, ଏନ୍ତି ରହସନ୍। ଆଉ ଭାଇ, ଇନ ଆଉ ଉତରବାକେ ଲାଗ୍ସି ଭାଇ। ଦେଖ, ଏନ୍ତି ଉତରବାକେ ଲାଗ୍ସି। ଦେଖ, ଏଟା ଘର୍ ମାନେ ବନୁଛେ ଗାଇସ୍। ଦେଖ, ଏଟା ଘର୍ ମାନେ ବନୁଛେ। ଦେଖ, ଦେଖ, କେନ୍ତା କେନ୍ତା ଭିଉ ଅଛେ ସବୁ ଦେଖ। ତ ଫାଇନାଲି ଗାଇସ୍, ତଲକେ ମୁଇଁ ପଲେଇ ଆସଲି। ଦେଖ ଭାଇ, ଏଟା ଆମର୍ କଲେଜ। ଦେଖ, ସେଇଟା ଅନ୍ୟଟେ। ଆଉ ଇଟା ଆମର୍ କଲେଜ ଭାଇ। ଦେଖ, ଏଟା ଇନ ପାର୍କିଂ ରହେସି, ଇନ ସବୁ ଗାଡ଼ି ମାନେ ରହେସି ଭାଇ। ଆଉ ଇନ ଭାଇ, ଇନ ବି ଗାଡ଼ି ମାନେ ରହେସି ଭାଇ। ଦେଖ ଏଟା। ଆଉ ଇନ ଅଛେ ଗ୍ରାଉଣ୍ଡ। ଚାଲ ଭାଇ, ତମକେ ଦେଖଉଛେଁ ସବୁ କିଛି, ବ୍ଲଗ୍‌ରେ ବନି ରହ। ଇଟା ଭାଇ ଗ୍ରାଉଣ୍ଡ, ଇନ ଆନା ବାନା ସବୁ ଗାଡ଼ି ଇନ ନୁ ଦେଖା ଯାଏସି ଭାଇ, ଦେଖି ପାରୁଥିବ। ଇଟା ଗେଟ୍ ଖୋଲା ଯାଏସି, ଇନ ନୁ ଏକା ସବୁ ଗାଡ଼ି ଯାଏସି, ଦେଖି ପାରୁଥିବ। ଆଉ ଭାଇ, ଇନ ଇଟା ଡାଇରେକ୍ଟ ବନ୍ଧଟେ ପଡ଼ସି ଭାଇ, ତମକେ ମୁଇଁ ଦେଖଉଛେଁ। ଡାଇରେକ୍ଟ ବନ୍ଧଟେ ପଡ଼ସି, ଇଆଡ଼ୁ ଡାଇରେକ୍ଟ ରାଉଣ୍ଡ ହେସି, ଡାଇରେକ୍ଟ ହାଇୱେ ରୋଡ ବାହାରସି ଭାଇ, ତମକେ ଦେଖଉଛେଁ ମୁଇଁ। ତ ଭାଇ ଦେଖ, ଏନ୍ତା। ଏତ୍କି କିଛି ଅଛେ ଭାଇ ଭିଡିଓ। ଯଦି ଭିଡିଓ ତମକେ ଭଲ୍ ଲାଗୁଛେ ବେଲେ ଗାଇସ୍, ଲାଇକ୍ ସବସ୍କ୍ରାଇବ୍ କରବ ଭାଇ। ବେଲେ ନୂଆ ୟୁଟ୍ୟୁବର୍କେ ଟିକେ ସପୋର୍ଟ ନି କଲ ବେଲେ ଆମର୍ ମୋଟିଭେଟ୍ କେନ୍ତା ବଢ଼ବା କହ? ତ ଭାଇ, ଇତାର୍ ବିଲ୍ଡ କ୍ୱାଲିଟି ଟିକେ ଭଲ୍ ନି ନା ଭାଇ, ବେଲେ ବହୁତ ହଲି ଯାଉଛେ। ଏନ୍ତି ଏନ୍ତି କଲେ ଦେଖ, ବେଲେ ତମକେ ଭିଡିଓ ଥି ଦେଖୁଥିବା, ଦେଖ କେନ୍ତା ହଲି ଯାଉଛେ ଟିକେ। ବେଲେ ଟିକେ ଖାଲି ହାତ୍ ହଲାଲେ କିନି ପୁରା ଭାଇବ୍ରେସନ୍ ହେଇଯାଉଛେ ଭାଇ। ବେଲେ ଭାଇ, ମୁଇଁ ରିକମେଣ୍ଡ କରବି କି ଇଟାକେ ନି ନିଅ ଭାଇ। ବେଲେ ଯଦି ତମକେ ଭଲ୍ ଟା ଦରକାର ବେଲେ ମୁଇଁ ତମକେ ଲିଙ୍କ୍ ଦେବି ଭାଇ, ସେଥି ତମେ ଚେକ୍ ଆଉଟ୍ କରିକି ଦେବ। ବେଲେ ଖୋବ୍ ନି ପଡ଼େ ଭାଇ। ବେଲେ ଯଦି ତମେ ଭଲ୍ଟା ଯଦି ଚାହୁଁଛ, ବେଲେ ଭଲ୍ କଣ୍ଟେଣ୍ଟ ଦେବାକେ ଯଦି ଚାହୁଁଛ, ପୁରା ଷ୍ଟେବିଲାଇଜେସନ୍ ଯଦି, ବେଲେ ହଁ ବୁଝିଛ, ବେଲେ ଯଦି ହେନ୍ତି ଭିଡିଓ କ୍ୱାଲିଟି ଯଦି ଚାହୁଁଛ ବେଲେ ଭଲ୍ ଷ୍ଟାଣ୍ଡ ଗୋଟେ ବେଲେ ଦେଖୁଛ ବେଲେ କିନି ମୁଇଁ ତମକେ ଲିଙ୍କ୍ ଦେଇଦେବି ଡିସ୍କ୍ରିପସନ୍, ବେଲେ କାଁଟା ବଲସନ୍ ଯେ ସେଥି ଲିଙ୍କ୍ ଦେଇଦେବି, ହେଥି ଚେକ୍ ଆଉଟ୍ କରବ ଭାଇ। ଇଟା ତ ଭଲ୍ଟା ନେଇସେ ଭାଇ, ବେଲେ ଭଲ୍ ହେ ନା ବେଲେ କିନି କେନ୍ତା ହଉଛେ କି ଏନ୍ତି ଭାଇବ୍ରେସନ୍ କଲେ ଦେଖ, ସ୍କ୍ରିନ୍ରେ ଦେଖୁଥିବ କେନ୍ତା ହଲୁଛି ଯେ। ଏନ୍ତି କିଛି ଆସ୍ଲା ଭାଇ। ଚଲ ଭାଇ, ବ୍ଲଗ୍ରେ ବନିଥ, କେନ୍ତା କେନ୍ତା ହଉଛେ ସବୁ ଦେଖଉଛେ, ଚଲ। ତ ଫାଇନାଲି ଗାଇସ୍, ଦେଖ ଇଟା ପୁରୀ ଆସିଗଲା। ଚଲ ଗାଇସ୍, ପୁରୀ ଖାଉଛେ ଆଉ ତମକେ ମିଲୁଛେ ଗାଇସ୍, ବ୍ଲଗ୍ରେ ବନି ରହ। ତ ଦେଖଲ ଭାଇ, ଖାଇବାର୍ ଲାଗି କାଁ କାଣା ଥିଲା ଯେ, କାଁ କାଣା ଖାଇଲି ଯେ। ତ ଭାଇ, ବ୍ଲଗ୍ କେନ୍ତା ଲାଗୁଛେ କମେଣ୍ଟରେ କହବେ ଭାଇ। ଯଦି ଭାଇ ତମେ ସପୋର୍ଟ କରବ ବେଲେ ଭାଇ, ଆଉ ପୁରା ଫୁଲ୍ କ୍ୱାଲିଟି ଦେଇ ଭିଡିଓ ଆସ୍ତା ଭାଇ। ତମେ ଗାଇସ୍ ଶୁନ, ମୋର୍ କଥା ଗୋଟେ ଶୁନ। ଯଦି ମୁଇଁ ତମକେ ଜହ ନି କହବାର୍, ଖାଲି ତମର୍ ସାଙ୍ଗମାନକେ ଫଲୋ କରିଦିଅ, ଲାଇକ୍ କର, ସେୟାର କର, ବେଲେ ତମର୍ ସାଙ୍ଗମାନକେ କହ କି ଭଲ୍ ଭିଡିଓ ବନାସି। ଯଦି ମୋର୍ ଭିଡିଓ ଭଲ୍ ଲାଗଲା ବେଲେ କି ଭଲ୍ ଭିଡିଓ ବନାସି, ସେ ଗୁଟେ ଲାଇକ୍ କରୁ। ତମେ ଭିଡିଓ ଦେଖସ ଲେକିନ୍ ଲାଇକ୍ ନି କରବାର୍। ଭିଡିଓ ଦେଖ ଭାଇ, ମୁଇଁ ଏତ୍କି ଆଶା କରମି କି ମୋର୍ ଭିଡିଓ ତମକେ ଭଲ୍ ଲାଗୁ ବୋଲି, ଆଉ ଭଲ୍ ଭଲ୍ କଣ୍ଟେଣ୍ଟ ଆନି ପାରମି ବୋଲି। ତ ଗାଇସ୍, ଆର୍ ମାସେ ଫୋନ୍ଟେ ଘିନ୍ମି ବୋଲଛେ ଭାଇ, ଆଉ ଗୁଟେ ବ୍ଲଗ୍ରେ ବି ତମକେ କହିଛେ ଯେ କି ଭାଇ, ଏ ଫୋନ୍ରେ କିନି ପୁରା ଫୁଲ୍ କ୍ୱାଲିଟି ଭିଡିଓ ଆସ୍ବା ଭାଇ, ଆଉ ପୁରା ଲୋ କ୍ୱାଲିଟି ଭିଡିଓ ହେତି ଆସେନି, ପୁରା ଫୁଲ୍ କ୍ୱାଲିଟି ଭିଡିଓ ଆସ୍ବା, ପୁରା ମସ୍ତ ମସ୍ତ କଣ୍ଟେଣ୍ଟ ମାନେ ଦେମି ଗାଇସ୍। ଆଉ ଷ୍ଟାଣ୍ଡରେ ଗାଇସ୍ ପୁରା ବହୁତ ହାତ୍ ଦୁଖୁଛେ ଭାଇ, ଲାଇଟ୍ ଫାଇଟ୍ ମାଇକ୍ ପୁରା ବହୁତ ଓଜନ ଲାଗୁଛେ। ତ ଗାଇସ୍, ଅଲଗା ସେଟଅପ୍ ଗୁଟେ ଆନମି କା ବୋଲଛେ ଗାଇସ୍, ଲେକିନ୍ ଇହାଦେ ପଇସା ନି ନା ଭାଇ। ତ ଭାଇ, ବ୍ଲଗ୍ରେ ବନିଥ, କାଁ କାଣା ହଉଛେ, ପୁରା ଗୁଟେ ଦିନର ରିଭ୍ୟୁ ତମକେ ଦଉଛେ ଭାଇ, କାଁ କାଣା ହଉଛେ ଦେଖ ବ୍ଲଗ୍ରେ, ବ୍ଲଗ୍ରେ ବନିଥ। ତ ଗାଇସ୍, ଦେଖଲ କେନ୍ତା କେନ୍ତା ପୁରୀ ଥିଲା ଭାଇ, ପୁରୀ ଗୁଟେ ପ୍ଲେଟ୍କେ 40 ଟଙ୍କା ନଉଥିଲା ଭାଇ। ଆମର ଆଡ଼େ 20 ଟଙ୍କା ଦେଇକି ଆସି ଭାଇ, ଇଆଡ଼େ ପୁରା ବହୁତ ମହେଙ୍ଗା ଭାଇ, ପୁରା ସବୁ ଜିନିଷ୍ ମହେଙ୍ଗା। ବେଲେ ଗାଇସ୍, ଭିଡିଓର କ୍ୱାଲିଟି ଟିକେ ବ୍ଲର୍ ହଉଥିବା ଗାଇସ୍, ଟିକେ ଖରାପ ହଉଥିବା, ଏଇଟା ଟିକେ ଆଡ଼ଜଷ୍ଟ କରବ ଭାଇ। ବେଲେ ଭାଇ, ଆଉ କାଣା କି କହେମି ଭାଇ, ତ ମୁଇଁ ତମକେ କ୍ୱାଲିଟି ଦେଇ ନି ପାରବାର୍ ଭାଇ। ଆଉ ଗୁଟେ ମନ୍ଥ ବେଲେ ୱେଟିଂ କର ଭାଇ, ବେଲେ ନା ଗୁଟେ ମନ୍ଥ ୱେଟିଂ କର, ପୁରା ସେଠାନୁ ପୁରା ତମକେ HD କ୍ୱାଲିଟିର, ପୁରା ହାଇ କ୍ୱାଲିଟିର ଭିଡିଓ ଦେମି ଭାଇ। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁଥ, ଆଉ ଏନ୍ତା ଏନ୍ତା ବ୍ଲଗ୍ ଦେଖବାର୍ ଲାଗି ଭାଇ ମତେ ସବସ୍କ୍ରାଇବ୍ କର, ଆଉ ଭିଡିଓରେ ଭାଇ ଲାଇକ୍ ଗୁଟେ କରବ ଭାଇ। ଦେଖ ଭାଇ, ଇଆଡ଼େ ବିଲ୍ଡିଂ ମାନେ ସବୁ ବନୁଛେ ଭାଇ, ଦେଖ ଏଇଟା। ଚଲ ଭାଇ, ତ ମୁଇଁ ତମକେ ଦେଖଉଛେ। ଦେଖ ଭାଇ, ଇଆଡ଼େ ଖାଲି ଏନ୍ତି ଏନ୍ତି ଘର୍ ମାନେ ବନସି ଭାଇ। ସେନ ଯିମୁ ଚାଲ, କେନ୍ତା କେନ୍ତା ବନୁଛେ ଚାଲ ଦେଖଉଛେ ମୁଇଁ। ସେନ ଯିମୁ ଚାଲ, ଇଆଡ଼େ ବନ୍ଦ ଆସେ ଭାଇ, ବନ୍ଦ ବି ଦେଖଉଛେ। ଏନ୍ତା କିଛି ଅଛେ ଭାଇ ଜାଗା। ତ ଦେଖ ଗାଇସ୍, ଏନ୍ତି କିଛି ଅଛେ ଭାଇ ଦେଖ। ଆଉ ପୁରା ଜଗା ପୁରା ଗଛ୍ ମାନେ ସବୁ ଜଗିଛେ ଦେଖ। ତା ବୋଲେ ଏନ୍ତି ସେ ବୋଲେ ରାସ୍ତା ଭଲ୍ ଥିଲା ଭାଇ, ଏଟା ଟ୍ରକ୍, ଗାଡ଼ି ମଟର ଚଲିଛନ୍ତି ଭାଇ, ଏନ୍ତି ହେଇଗଲା। ଦେଖ ଭାଇ, ନଜାରା ଦେଖ, କେନ୍ତା ଅଛି ଭିଉ ଦେଖ। ବୋଲେ ଗାଇସ୍, ଇଠାନୁ ଟର୍ନ ମାରି କରି କେନ୍ତେ ବାହାରସି, ଚାଲ ଭାଇ, ଦେଖଉଛେ ମୁଇଁ ତମକେ। ସେଟା ଫାର୍ମ ହାଉସ୍ ବାଟା ଗୋଟେ ଅଛି ଭାଇ, ସେନ ଦେଖ, ସେନ ଫାର୍ମ ହାଉସ୍ ବାଟା ଗୋଟେ ଅଛି। ଚାଲ ସେନକେ ଯିମା, ମୁଇଁ ତମକେ ଦେଖଉଛେ। ତ ଦେଖ ଭାଇ, ଇନ ନେଚର ଗୋଟେ କେନ୍ତା ଅଛି ଦେଖ, ପୁରା ବହୁତ ଭଲ୍ ଅଛି ଭାଇ, ପୁରା ଶାନ୍ତି ଅଛି ଭାଇ ଇନ। ଆଉ ସିଆଡ଼େ ଗଲେ ସେ କଲେଜର କଲ୍ କଲ୍ ପୁରା ସବୁଥିର ପୁରା ସାଉଣ୍ଡ ହଉଥିସି ଭାଇ, ସେନ ଭିଡ଼ିଓ ବନେଇ ନି ହୁଏ ଭାଇ। ବୋଲେ ଗାଁକେ ଗଲେ ଭଲ୍ ଭଲ୍ ଭିଡ଼ିଓ ମାନେ ଆସ୍ବା ଭାଇ। ଦେଖ କେନ୍ତା ଗଛ୍ ବୁଛ୍ ସାଙ୍ଗେ ଭ୍ଲଗ୍ ବନଉଛେ ଭାଇ। ଦେଖ ଭାଇ, କେନ୍ତା ଜଙ୍ଗଲ ଭାଇ ଅଛି ଭାଇ, ଦେଖ ପୁରା ମସ୍ତ, ପୁରା ଭିଉ ଦେଖ ପୁରା। ଭାଇ, ତମକୁ ମୁଇଁ ଭିଉ ଦେଖେଇ ଦଉଛେ, କେତେ ସୁନ୍ଦର ନେଚର ଅଛି। ତ ଭାଇ, ଇଆଡ଼େ କଲେଜ ଅଛି ଭାଇ, ଦେଖ ଏଇଟା। ଇଆଡ଼େ ଦେଖ, ଏଇଟା କାଣା ବନିଛି ଭାଇ, କଲେଜ କି ହସ୍ପିଟାଲ ହେ, କମେଣ୍ଟରେ ବତାବ। ତ ଭାଇ, କାଣା କହେମି ଭାଇ। କେନ୍ତା କୁକୁର୍ ଖେଲୁଛେ ଦେଖ। ତା ମାନେ କାଣା, କେନ୍ ଜୀବଜନ୍ତୁର କାଣା ଭାଇ ଦେଖ। କେନ୍ତା ଖେଲୁଛେ ଭାଇ ଦେଖ, ଏଇଟା ସେଟା ଦେଖ। ଫୋକସ୍ କରୁଛି ଆମକୁ ଭାଇ। ଦେଖ ଭାଇ, ଦିନ ମୁଇଁ ଭ୍ଲଗ୍ ବନଉଥିଲି ଭାଇ, ଲେକିନ୍ ଧ୍ୟାନ ଦେଇକି ଏଇଟା ଦେଖ ଭାଇ। କେନ୍ତା ଭାଇ ଗୁଟେ ବଲଦ କି କାଣା ଅଛି ଭାଇ, ଲେକିନ୍ ମତେ ଲାଗୁଛି କି ଏଟା କାଣା ହେଇଥିବା ବୋଲେ ଆମର୍ ଓଡ଼ିଆ ଭାଷାରେ ଭାଇ ତାକେ ପୋଡ଼ କହେସନ୍, ପୋଡ଼, ପୋଡ଼ ବୋଲେ ଜାନିଥିବ। ସେଇଟା ଭାଇ ଲାଗ୍ସି ଭାଇ। ଗାଈ କେ ଏଇଟା ମାରି ମାରି ଫିକି ଦେଇଛନ୍ ଭାଇ, ଏଟା ଖାଉଛି ଭାଇ ଦେଖ। ପୁରା ଲେକିନ୍ ସେଣ୍ଟ ବହୁତ ହଉଥିଲା ଭାଇ, ମୁଇଁ ଲେକିନ୍ ଧ୍ୟାନ ନାଇଁ ଦଉଥିଲି। ଦେଖ ଭାଇ, ପୁରା ବହୁତ ସେଣ୍ଟ ହଉଛି ଭାଇ, ବହୁତ ସେଣ୍ଟ ହଉଛି। ଦେଖ ଭାଇ, ପୁରା ହଉଛି ଭାଇ, ଦେଖ ପୁରା। ତ ଭାଇ, ତମକେ ଜୁମ୍ କରିକିନା ଦେଖେଇ ଦଉଛି ଭାଇ, ତାର୍ ପାସ୍କେ ତ ଯାଇ ନାଇଁ ହେବାର୍। ଦେଖ ଭାଇ, କେନ୍ତା ଖାଉଛି ଦେଖ। କେନ୍ତା ଖାଉଛି ଦେଖ ଭାଇ, ଦେଖ କେନ୍ତା ଖାଉଛି ଦେଖ। ତା ବଲଦ କି ପୋଡ଼ କି କାଣା କି ଭାଇ, ଦେଖ କୁକୁର କେନ୍ତା ହାକି ହାକି। ଚଲ ଭାଇ, ଯିମା ଇଠାନେ ତ ପୁରା ବହୁତ ସେଣ୍ଟ ହଉଛି ଭାଇ। କାଣା ବି କହମି ଭାଇ, କିଏ ଇଆଡ଼େ ତ ଟାଉନ୍ ଜାତି ତମେ ଜାନିଛ, ବଲଦ ମନର କେତେ, ଆମର୍ ଆଡ଼େ ବଲଦ ମନକେ ମା ସମାନ ମାନସନ୍। ଇଆଡ଼େ ବଲଦ ମନକେ ପୁରା କୁକୁର ସମାନ ଜାନିଛ ତ। ତ ଭାଇ, କାଣା ବି କହମି ଭାଇ, ଆମର୍ ଗୋ ମାତାକେ ଯଦି ଇଜ୍ଜତ ନି ଦେବାର୍, ଆଉ ପୁରା ଇଆଡ଼େ ସିଆଡ଼େ ଫିକି ଦଉଛନ୍। ଭାଇ ଦେଖ, ଇ କଲେଜର ଇ ବୋଲେ ଇ ବିଲ୍ଡିଂର ସାମ୍ନାକେ ଭାଇ ସେନ ଫିକିଛନ୍ ଭାଇ, ପୁରା ପହଞ୍ଚି ଯାଉଛେ। ମୁଇଁ ସେନ ଭାଇ ଭ୍ଲଗ୍ ବନାବାର୍ ଲାଗି ଯାଇଥିଲି ଭାଇ, ଲେକିନ୍ ଏନ୍ତି କିଛି ହେବା ବୋଲି ନି ଜାନିଥିଲି ଭାଇ ମୁଇଁ। ତ କାଣା ବି କହମି ଭାଇ, ବଲଦ ମନକେ, ଗୁଟେ ଜୀବକେ ମାରବାଟା ବି ଭଲ୍ ନାଇଁ ସେ ଭାଇ। ଯଦି ତମକେ ଟିକେ ବି ଯଦି ଖରାପ ଲାଗଲା ବୋଲେ କମେଣ୍ଟରେ କହବେ ଭାଇ। ଯଦି ମୁଇଁ ଭ୍ଲଗ୍ ବନେଇ ନି ଜାନବାର୍, ଯଦି ମୋର୍ କଣ୍ଟେଣ୍ଟ ଭଲ୍ ନି ଲାଗବାର୍ ବୋଲେ କମେଣ୍ଟରେ କହବେ ଭାଇ। ଏତ୍କି କହବାକେ ଚାହୁଁଛେଁ ଭାଇ, ଯେ କି ବଲଦ କିଆ ବୋଲେ ଜୀବଜନ୍ତୁକେ ନାଇଁ ମାର ଭାଇ, ଲେକିନ୍ ପରମ୍ପରା ଏ ଭାଇ, ଯେ କି ମଟନ୍ ହେଲା, ଚିକେନ୍ ହେଲା ବେଲେ କୁକୁରା ଆଉ କାଣା ବଲସନ୍ ସବୁ। ଲେକିନ୍ ହେତ୍କି ବି ବେଲେ ପୁରା କିନି ପାପି ନି ବନ ଭାଇ, ମୁଇଁ ତମକୁ କିନି ରିକ୍ୱେଷ୍ଟ କରିକିନା କହୁଛେଁ ଭାଇ, ଜୀବଜନ୍ତୁକେ ମାରା ମାରି ନି କର। ତ ଭାଇ, ଏତ୍କି କହମି ଭାଇ, ଯଦି ମୋର୍ ଭ୍ଲଗ୍ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବ ଭାଇ, ମତେ ତୁମର ଭାଇ ଟିକେ ସପୋର୍ଟ କରବ ଭାଇ। ବେଲେ ମୋର୍ ଡ୍ୟୁଟି ଅପସେଣ୍ଟ କରିକିରି ତମର୍ ଲାଗି ଭିଡ଼ିଓ ଆନିଛେଁ ଭାଇ। ଦେଖ ଭାଇ, ମୋର୍ ଡ୍ୟୁଟିକେ ଦିନେ ଅପସେଣ୍ଟ କରିକି ତମର୍ ଲାଗି ଭ୍ଲଗ୍ ଆନି ପାରୁଛେଁ। ଲେକିନ୍ ତମେ ଲାଇକ୍, ସବସ୍କ୍ରାଇବ୍ ଗୁଟେ ନାଇଁ କରବ ବେଲେ ମୋର୍ ମୋଟିଭେସନ୍ କେନ୍ତା ବଢ଼ବା କହ? ଯଦି ତମେ ସବସ୍କ୍ରାଇବ୍ ଗୁଟେ କରବ ବେଲେ ମତେ ଆଉ ଇଚ୍ଛା ଲାଗ୍ବା ଯେ କି ଭ୍ଲଗ୍ ଭିଡ଼ିଓ ଆନବା ଲାଗି, ତମକେ ଭଲ୍ ଭଲ୍ କଣ୍ଟେଣ୍ଟ ଦେବା ଲାଗି। ତ ଭାଇ, ଆମର୍ ସେଟଅପ୍ ବି ତ ଆସିଗଲା ଭାଇ ପୁରା। ଆଜି ଠାନୁ ମସ୍ତ ମସ୍ତ ଭ୍ଲଗ୍ ଆସ୍ବା ଭାଇ, ଡେଲି ଭ୍ଲଗ୍। ଆଉ ଭାଇ, କଲେଜର ଭ୍ଲଗ୍ ବି ଦେଖାମି ଭାଇ, ସେଥିଲାଗି ସବସ୍କ୍ରାଇବ୍ କରି ରଖିଥ। କଲେଜରେ କାଣା କାଣା ଆସି ସବୁ ତମକେ ଦେଖାମି ଭ୍ଲଗ୍ରେ। ବନିଥ, ରୁମ୍କେ ଯାଉଛେଁ ଭାଇ, ରୁମ୍ ଥି ତମର ସାଙ୍ଗେ ମିଲୁଛେଁ ଭାଇ, ଭ୍ଲଗ୍ରେ ବନି ରହ। ତ ଭାଇ, ଭ୍ଲଗ୍ରେ ବନିଥ ଏଣ୍ଡ ତକ୍, କାଣା କାଣା ହେବା ସବୁ ତମକେ ଦେଖାମି ଗାଇସ୍। ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରିଦିଅ ଗାଇସ୍, ମୁଇଁ ତମକେ ବାର ବାର ରିକ୍ୱେଷ୍ଟ କରୁଛେଁ ଭାଇ। ଦେଖ ଭାଇ, ଇଟା ଆମର୍ ରୁମ୍ ଦେଖିପାରୁଥିବ। ଇଟା ଭାଇ, ଇଟା ଆମେ କପଡ଼ା ରଖୁଛେ। ଆଉ ଭାଇ, ଇଟା ତେଲୁଗୁ ମାନେ ଭାଇ ଦେଖିପାରୁଥିବ, ଇଟା ଦେଖ କେନ୍ତା କେନ୍ତା ପୁରା ଫିକି ଦେସନ୍ ଭାଇ, ଦେଖ। ପୁରା କପଡ଼ା ଲତାକେ ଯେନ୍ତା ପାରଲେ ସେନ୍ତା ଫିକି ଫୁକା ଦେସନ୍। ଏ ଦେଖ। ବୋଇଲେ କାଣା ହିଁ କହେମି ଗାଇସ୍, ସରପଞ୍ଚ ଫରପଞ୍ଚ ଅଛନ୍ ତ, ରିଡ଼ିଂ କରି ଯାଏସୁଁ ଗାଇସ୍। ଦେଖ ଭାଇ, କାଣା ହିଁ କହମି, ବ୍ଲଗ୍‌ରେ ବନିଥ। ଆଉ ଏନ୍ତି ଏନ୍ତି ବ୍ଲଗ୍ସ ଡେଲି ଆସବା ଗାଇସ୍, ସେଥିଲାଗି ସବସ୍କ୍ରାଇବ୍ କରିଥ ଭାଇ। ଏଟା ଆମର କଲେଜ ଭାଇ, କଲେଜ ଦେଖିଥିବ ଭାଇ, ବ୍ଲଗ୍‌ରେ ବନି ରହ। ଆଗକେ ଆଗକେ ଦେଖୁଛେ କାଣା କାଣା ହଉଛେ ଭାଇ। ତ ଗାଇସ୍, ଫାଇନାଲି ଗାଇସ୍, ମୁଇଁ ଉଠିଗଲି ବେଲେ ଶୁଇ ଦେଇଥିଲି ଗାଇସ୍, ସେ ଖାନା ଖାଇ ଯିବାଟା ଦେଖେଇ ନି ପାରଲି ଗାଇସ୍, ହେଥିର୍ଲାଗି ସରି। ବେଲେ ଗାଇସ୍, ଭିତରେ ଫୋନ୍ ଆଲାଉଡ୍ ନି ନା ଭାଇ, ହେଥିର୍ଲାଗି ବେଲେ ପରମିସନ୍ ମାଗି ଦେଖିଲି ଭାଇ, ଲେକିନ୍ ପରମିସନ୍ ନି ମିଲି। ତ ଭାଇ, ବ୍ଲଗ୍‌ରେ ବନ, ଆଉ କେନ୍ତା କେନ୍ତା କରୁଛେ ସବୁ ଦେଖୁଛେ। ତ ଭାଇ, ଯାଉଛୁ ଭାଇ, ଏଟା ମାଇକ୍‌ଟେ ପଚରାବା ଲାଗି ଯାଉଛୁ ଭାଇ ଦୁକାନରେ। ତ ଭାଇ, ଚାଲ, ମାଇକ୍‌ଟେ ପଚରାମୁ, ମିଲବା କି କେନ୍ତା ଯେ। ନି ତ ଇଟା ଗୋଟେ ଇୟାରଫୋନ୍ ଆନବି ବୋଲଛେ ଗାଇସ୍, ଦେଖ, ଇଟା ଗୋଟେ ଇୟାରଫୋନ୍ ଆନବି ବୋଲଛେ ଭାଇ। ଚାଲ ଯିମୁ ପଚରାମୁ, ମାଇକ୍ ମିଲବା କି କେନ୍ତା ଯେ। ବେଲେ ଇ ମାଇକ୍‌ରେ ଭାଇ ତାର୍ କ୍ୱାଲିଟି ଭଲ୍ ନି ନା ଭାଇ, ଯେନ୍ତା ବିନା ମାଇକ୍‌ରେ ଆବାଜ ଆଏସି, ସେନ୍ତା ମାଇକ୍‌ରେ ବି ଆବାଜ ଆଏସି ଭାଇ। ବ୍ଲଗ୍‌ରେ ବନିଥ। ଦେଖ ଭାଇ, ଇଟା ଆମର୍ ଆଡ଼େ ଇଟା ବଢ଼ଲ କହେସନ୍ ଭାଇ। ଦେଖ ଭାଇ, କେନ୍ତା ଟ୍ରାଫିକ୍ ଅଛେ ଭାଇ, ଦେଖ। ବେଲେ ଏନ 24 ଘଣ୍ଟା ପୁରା ଟ୍ରାଫିକ୍ ଥିସି ଭାଇ। ବେଲେ କ୍ୱାଲିଟି ଟିକେ ଖରାପ ହଉଥିବା ଭାଇ, ଟିକେ ଆଡ଼ଜଷ୍ଟ କରବ। ଫାଇନାଲି ଗାଇସ୍, ବେଲେ ଦୁକାନ ଅଧା ଦୂର ପଲେଇ ଆସିଲା ଭାଇ, ଆଉ ବେଲେ କମ୍ ସେ କମ୍ 500 ମିଟର ଥିବା ଭାଇ। ଚଲ ଭାଇ, ବ୍ଲଗ୍‌ରେ ବନିଥ, ମିଲବା ଆଭେଲେବଲ୍ ଅଛି ମାଇକ୍ କି କାଣା କାଣା କେନ୍ତା କରମୁ। ବେଲେ ବ୍ଲଗ୍‌ରେ ବନିଥ ଭାଇ, ବ୍ଲଗ୍‌ରେ ବନିଥ। ବ୍ଲଗ୍‌ରେ କାଣା କାଣା ଅଛି ସବୁ ଦେଖଉଛେ ଭାଇ। ଚାଲ, ମିଲବା କି କେନ୍ତା କି କାଣା ସବୁ ତମକୁ ଦେଖଉଛେ। ତ ଭାଇ, ଇଟା ବ୍ରିଜ୍ ଅଛେ ଭାଇ, ଇଟା ବ୍ରିଜ୍‌ର ତଲେ ଏନ୍ତି ଲେଫ୍ଟ ଯିବାର୍ ଲାଗି, ତାପରେ ଦୁକାନ ଅଛେ ଭାଇ। ବେଲେ ଗାଇସ୍, ମୁଇଁ ଇନ ବେଲେ ପାରେ ଦି ଥର ଆସଲି ନା ଭାଇ, ବେଲେ ଟାବଲେଟ୍ ଫାବଲେଟ୍ ଆନବାର୍ ଲାଗି ଆସଲି ନା ପାରେ ଆଦେ। ଦେଖ ଭାଇ, କେନ୍ତା ଭିଡ଼ ଅଛେ ଦେଖ ସବୁ। ବେଲେ ଇଟା ବ୍ରିଜ୍ ଭାଇ ଦେଖ। ବେଲେ ଆଗକେ ଯିମୁ ଚାଲ, ମୁଇଁ ତମକେ ଦେଖଉଛେ ଭାଇ। ବ୍ଲଗ୍‌ରେ ବନି ରହ, ମିଲବା କି କେନ୍ତା, ଚାଲ। ତ ଭାଇ, ତ ଭାଇ, ମାଇକ୍ ତ ନାଇଁ ମିଲି ଭାଇ। କେନ୍ତା କର ବେଲେ ମୁଇଁ ଦୁଇ ତିନିଟା ଦୁକାନ ପଚରି ଦେଖିଲି ଭାଇ, ମାଇକ୍ ତ ନାଇଁ ମିଲି। ଚାଲ, ଘରକେ ଯାଉଛେ ଭାଇ, ତମକେ ଦେଖଉଛେ। ବ୍ଲଗ୍ ଘରେ ଏକା ଏଣ୍ଡ କର୍ମା ଭାଇ, ବ୍ଲଗ୍‌ରେ ବନି ରହ। ତ ଭାଇ ଦେଖଲ, ମାଇକ୍ ତ ମିଲିନି ଭାଇ। ଚାଲ ଭାଇ, ଘରକେ ଯାଉଛେ, ଦେଖଉଛେ ଭାଇ ତମକେ, ବ୍ଲଗ୍‌ରେ ବନି ରହ। ତ ଏନ୍ତା କିଛି ଅଛେ ଭାଇ, ରୋଡ ଦେଖି ପାରୁଥିବ ଏଇଟା। ଦେଖ, ଏଇଟା ଗାଡ଼ି ମାନେ ଚଲୁଛେ ଭାଇ, ଦେଖ ଏଇଟା। ଚଲ ଭାଇ, ଘରକେ ଯାଏସି, ବ୍ଲଗ୍‌କେ ଏଣ୍ଡ କର୍ମା ଭାଇ ଘରେ, ବ୍ଲଗ୍‌ରେ ବନି ରହ। ତ ଭାଇ, ବ୍ଲଗ୍ ଏତ୍କି ଥିଲା ଭାଇ, ଦେଖ ଆମେ ଏଇଟା ଘରେ ଆସିଗଲୁ ଭାଇ। ବେଲେ ଗାଇସ୍, ଏଇଟା କ୍ୟାମେରା ଷ୍ଟାଣ୍ଡର ଲାଇଟ୍‌ର, ବେଲେ ଲାଇଟ୍ ଜଲୁଛେ ଭାଇ। ବେଲେ ଅନ୍ଧାର ହେଲା ନା ଭାଇ, ଦେଖ। ଦେଖିପାରୁଥିବ। ବେଲେ ଏତ୍କି ଥିଲା ଭାଇ ବ୍ଲଗ୍। ଯଦି ତମକେ ବ୍ଲଗ୍ ଭିଡ଼ିଓ ଭଲ୍ ଲାଗଲା, କାଣା କାଣା ଦେଖଲ ଭାଇ। ଲେକିନ୍ ଭାଇ, ବେଲେ ଦୁଇ ତିନିଟା ଦୁକାନ, ତିନି ଚାରିଟା ଦୁକାନକେ ପଚରି ଦେଖିଲି ଭାଇ, ଲେକିନ୍ ମାଇକ୍ ନି ମିଲି ଭାଇ। ମାଇକ୍ ଲେକିନ୍ ଅଛେ ଭାଇ, ଲେକିନ୍ ତାର୍ କ୍ୱାଲିଟି ଟିକେ ବେଲେ ଯେନ୍ତା ବିନା ମାଇକ୍‌ରେ ସାଉଣ୍ଡ ଆଏସି, ହେନ୍ତିଆ କ୍ୱାଲିଟି ଆଏସି ଭାଇ। ବେଲେ ଭାଇ, ମୁଇଁ ରିକମେଣ୍ଡ କରମି କି ଇଟା ତମେ ନି ନିଅ ଭାଇ। ଯଦି ନେବ ବେଲେ ଭଲ୍ଟା ଦେଖିକରି ନିଅ ଭାଇ, ଏତ୍କି ଏକା କହେମି। ତ ଭାଇ, ଏତ୍କି ଥିଲା ଭାଇ। I Hope ତମକେ ଇ ଭିଡ଼ିଓ ଭଲ୍ ଲାଗଲା ଭାଇ। ଯଦି ଟିକେ ଭଲ୍ ଲାଗଲା ଭାଇ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବ ଭାଇ। ଦେଖ, ଏଇଟା ଆମର୍ ରୁମ୍, ଏଇଟା ଦାଦାରେ ଦେଖୁଛେ। ଚଲ ଭାଇ, ଏତ୍କି ଥିଲା, ଆଉ ନେକ୍ସଟ ବ୍ଲଗ୍‌ରେ ମିଲମା। तब तक के लिए जय हिंद।